ହେଲେ ମୋର୍ ଭାଇ ବହେନ୍, ସମସ୍ତଙ୍କୁ ମୋର୍ ଜୁହାର। ଆଜି ମୁଇଁ ଆମର୍ ଗାଁର୍ ଚନ୍ଦ୍ରିପାଟ ମନ୍ଦିର୍କେ ଯାଉଛେଁ, ସେନ ପୂଜା ଚାଲିଛେ। ଭିଡ଼ିଓ ମାଧ୍ୟମରେ ଆପଣଙ୍କୁ କିଛି ଜଣାମି, ଆଉ ଆପଣମାନେ ସଭେ ଭଲରେ ଥିବେ ମା ଚନ୍ଦ୍ରିପାଟଙ୍କର ଆଶୀର୍ବାଦରୁ। ଆପଣମାନଙ୍କୁ କିଛି ଦେଖାମି ଭିଡ଼ିଓରେ। ଯାଉଛେଁ ଟିକେ, ଆଉ ବେଶୀ ଦୂର ନାଇଁନ, ପାସ୍କେ ପହଞ୍ଚି ଗଲିନ। ମା ଚନ୍ଦ୍ରିପାଟ କୋଟି କୋଟି ଆଶୀର୍ବାଦ ଦିଅନ୍ ଆପଣଙ୍କୁ ମାନଙ୍କୁ ସମସ୍ତଙ୍କୁ। ମାଙ୍କର କିଛି ଖେଲା ଲୀଲା ଦେଖମା ଇନ। ପାସ୍କେ ଆସିଗଲିନ, ଆଉ ଟିକେ ଅଛେ। କିଛି ଅତିଥି ବୃନ୍ଦ ମାନଙ୍କୁ ପଚରାମା ଯେ ଇଟା ଦେଖୁନ୍, ଇଟା ଛେଲ୍, ଇଟା ବଲି ଦିଆହେସି ମା'କେ। ଇଟା ଆମ ଗାଁର ନରିଆ, ଆଉ ସେଟା ଝାଙ୍କର୍। ଆଉ ଇନ ଗୁଟେ ଆମର ଭାଇଟେ ଅଛନ୍, ତାକୁ ବି ବୁଝମା କିଛି। ଇଟା ଦେଖ, ଗଅଁତିଆ ଘର୍, ତାକର୍ ସାନ ବାବୁ। ଏ ଭାଇ ଅଛନ୍, ଟିକେ ପଚରାମା ଏ ଭାଇକୁ କାଣା କାଣା ଯାତ୍ରାର ନିୟମ। ଏମାନେ ଟିକେ ବେଶୀ ଜାନସନ୍, ଗାଁର ପ୍ରେସିଡେଣ୍ଟ ହେ କି ନି। ଦେଖମା, ତାକର୍ନ ଟିକେ ବୁଝମା। ଆଉ ଇଆଡ଼େ ବି ଆସପାସରେ ବହୁତ ଲୋକ୍ ଅଛନ୍, ସମସ୍ତକୁ ଦେଖାମି ଯେ ଟିକେ ଆମର୍ ଗଅଁତିଆକେ ଟିକେ ଭଲସେ ଦେଖୁନ୍। ମୋର୍ ଗଅଁତିଆ ପୂଜା ପାଠ କାଣା ମାଚିସ୍ ମରାମରି ତ କଲେନ। ଓ, ଏଇଟା ଗୁଟେ ବବା ଏ, ବବାକେ ବୁଝମା କାଣା ଯେ। ଆହୋ, ଇଟା ଫୁଲ୍ ଫୁଲା ତ ବି ସଜଡ଼ା ସୁଜଡ଼ି କରୁଛନ୍, ମନ୍ଦାର ମାଲ୍ ପରାତ ଥାଲିରେ ଥୁଆ ହେଇଛେ। ଇଟା ସବୁ ଲୋକମାନେ ବସିଛନ୍, ବହୁତ ଲୋକ୍ ଅଛନ୍, ଗାଁର ବି ଅଧା ଲୋକ୍ ତାମାନେ। ହଁ, ଇଟା ଆମର୍ ମାଲମୁଲି ତ ପିନ୍ଧା ପୁନ୍ଧି କଲେନ, କେନ ମା'କେ, ହଁ, ମା'କେ ଲଗେଇ ଦେଲେନ, ମାଲଟା ଚଢ଼େଇ ଦେଲେନ ଆଉ। ମନ୍ଦାର ମାଲ୍, ମା ଚନ୍ଦ୍ରିପାଟର ପୂଜା ଏ ଏଇଟା। ମନ୍ଦାର ମାଲ୍ ଦଉଛନ୍ ଆମର୍ ଗାଁର ନରିଆ, ଆଉ ଗଅଁତିଆ ସିଆଡ଼େ ପୂଜା କରୁଛନ୍। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖବାର୍ ଲାଗି, ବହୁତ ଖୁସି ଲାଗୁଛେ। ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ଏଟା ଜଣାବାର୍ ଲାଗି ଟିକେ ଭିଡ଼ିଓ କରିଦେଇଛେଁ। ଏଟା ବହୁତ ପୂର୍ବ, ତାମାନେ ଆଗରୁ ବର୍ଷରୁ ଚଲି ଆସୁଛେ। ମାଡ଼େନ୍ ଯାତ୍ରା। ଓ, ମାଡ଼େନ୍ ଯାତ୍ରା ବଲେ କାଣା, ଏଇଟା ଯାତ୍ରା କଲେ ଯା ଧାନ୍ କାଟସ? ହେନ୍ତା କାଁ? ଓହୋ। ଆଉ ଜଣେକେ ପଚରାମା ରହ, କାଁ ଯାତ୍ରା କରୁଛନ୍ ଯେ? ଗାଁର ପ୍ରେସିଡେଣ୍ଟ। ଗ୍ରାମ ଦେବୀ ଚନ୍ଦଲିପାଟ। ହଁ। ବୋଲେ ଏଇଟା କେନ୍ତା ହେସି? ସବୁଦିନ ହେସି। ବରଷକ ଥରେ କି ଦୁଇଥର? ଇଟା 6 ମାସେ ଥରେ ହେସି। 6 ମାସେ ଥରେ ହେସି। 6 ମାସେ ଥରେ ମାଡ଼େନ୍, 6 ମାସେ ଥରେ କାଦୋ। ବୋଲେ ମାଡ଼େନ୍ ବୋଲେ ଏଇଟା ଚାହୁଁଛନ୍ କେଁ? ନାଇଁ, ନାଇଁ, କିଛି ଯେନ୍ତା ଜାନବାର ଅଛେ ଯେ, ଏଇଟା ଯାତ୍ରା କଲେ ଧାନ୍ କାଟସନ୍ ନାଇଁ କେଁ? ନାଇଁ, ନାଇଁ, ଇଟା ତାମାନେ ଯାତ୍ରା ନାଇଁ କଲେ ବି ଧାନ୍ ତ ଆଘଲି କଟା ହେବା, ତାମାନେ ଯାତ୍ରା ତ ତାର୍ ନୀତି ନିୟମ କରବାରେ ପଡ୍ସି। ହଁ, ହଁ, ହଁ। ବୋଲେ କାଦୋ ଯାତ୍ରା ଯେନ୍ ମାନେ ପହ୍ଲା ରୁଆ ବେଲେ ହେସି? ପହ୍ଲା ରୁଆ ବେଲେ ହେସି। ହଁ, ହଁ। ବୋଲେ ସେଟା ଯାତ୍ରା, ତାମାନେ ଇନ ଯାତ୍ରା ହେଇ ସାରିଲା ପରେ ଯେ ପଲା ପୁଲି ରୁଆ ରୁଇ ଧାନ୍ କଟା କୁଟି ନାଇଁ କେଁ? ଏନ୍ତା ନୀତି ନିୟମ ଚାଲିଛେ ବାବୁ, ଇଟା ତ ଦୁନିଆ ନୀତି ଯେନ୍ତା। ଫିର୍ ବି ଇଟା କେତେ ବର୍ଷ ହେଲାନ କରି ଆସୁଛନ୍? ହଁ, ହଁ। କେତେ ବର୍ଷ ହେଲାନ କରି ଆସୁଛନ୍? ଇଟା କେତେ ବର୍ଷ ହେଲା ଆମେ ତ ନାଇଁ ଜାନି ବାବୁ। ହଁ, ହଁ। ଆମେ ନାଇଁ ଜାନବାର ଆଗରୁ ବି ଇଟା ଚାଲିଛେ। ଆମର ପୂର୍ବ ପୁରୁଷ ନାଇଁ କେଁ? ଜାନବାର ଆଗରୁ ବି ଚାଲିଛେ ଦୁନିଆଟା। ହଁ, ହଁ। ଏଟା କାଣା ହେବା ଆମେ ହେଲେ ଜାନି ପାରମା କେଁ? ହଁ। ପୂର୍ବ ପୁରୁଷ ତାମାନେ ଚାଲି ଆଉଛେ ଏଇଟା ନାଇଁ କେଁ? ଆଗକେ ବି ଏନ୍ତା ଚାଲବା? ଇଟା ଆଗକେ ବି ଚାଲବା, ଆମର ଇଟା ଅନୁସନ୍ଧାନଟା ଚାଲିଛେ। ଓହୋ। ଇନ ବଲି ଫଲି କାଣା ଦେବା ଦେବି ଏନ୍ତା ଦିଆହେସି କିଛି? ଇଟା ଭଗବାନଙ୍କର ଆଗରେ ଚାଲି ଚଲନ ଆସୁଛେ, ଇଟା ଦିଆ ହଉଛେ। ହଁ, ହଁ। ଏଟା ଆଗରେ ଅଛି, ଯେନ୍ଟା ଅଛି। ହଁ, ହଁ। ଆମେ ହେଟା କାଣା କହେମୁ? ବିହାରୀ ହୁଁ। ହଁ, ହଁ। ଏଇଟା ଗୋଟେ, ଏଇଟା ଢୁଡ଼ା ଢୁଡ଼ି ଏନ୍ କୁଡ଼ା ହେଇଛେ, କାଏଁଥି ଲାଗି ଏଇଟା? ଏଇଟା ଆମର୍ ଗୁଡ଼ି ବନବାର ଅଛି। ଓହୋ, ଏଇଟା ଗୁଡ଼ି ବନବା? ହଁ, ହଁ। ଏଇଟା ଆମର ଅନୁସନ୍ଧାନର ଗୁଡ଼ି ବନବାର ଅଛି। ଏଇଟା ଗୁଡ଼ି ବନବା ନାଇଁ କେଁ? ହଁ, ହଁ। ଠିକ୍, ଠିକ୍।